ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଆର୍ ଦେଖୁନ୍ ମହତ୍ୱପୂର୍ଣ୍ଣ ଖବର। ଚଲିତ ବର୍ଷେ ବରଗଡ଼ ଜିଲ୍ଲା ଲାଗି ପ୍ରାୟ 14 କୋଟି ଟଙ୍କା ମିଲର୍ସମାନଙ୍କୁ ସରକାର ତରଫନୁ ଗିନି ବ୍ୟାଗ୍ ଅର୍ଥାତ୍ ଧାନ ବସ୍ତା ଲାଗି ଦିଆଯାଇଛେ, ଯାହା ଆମର୍ ବିଶ୍ୱସ୍ତ ସୂତ୍ର କହୁଛେ। କିନ୍ତୁ ବରପାଲି ବ୍ଲକର ପ୍ରାୟ ଚାଷୀମାନେ ସେ ବାବଦ୍ ନାଇଁ ଜାନି କି ମିଲର୍ସମାନଙ୍କରନୁ ବସ୍ତା ନାଇଁ ପାଇ। ବରପାଲି ଆରଏମସି ମାର୍କେଟରେ ଆସୁଥିବା ଅନେକ ଚାଷୀଙ୍କ ସାଙ୍ଗରେ ଆମେ ଯୋଗାଯୋଗ କଲୁଁ ତ ଜନା ପଡ଼ଲା ଯେ ସେମାନେ ନିଜର ପଇସାନୁ ପ୍ୟାକେଟ୍ ଘିନୁଛନ୍। ତ ଉକ୍ତ କୋଟି କୋଟି ଟଙ୍କା ଗଲା କେନ୍‌କେ? ବଡ଼ ପ୍ରଶ୍ନ ରହିଛେ ସରକାରଙ୍କ ସାମ୍ନାରେ। ଅନ୍ୟ ଆଡ଼େ ଚାଷୀଙ୍କୁ ସଚେତନ କରବାର୍ ଲାଗି ସୂଚନା ଫଲକରେ ଭିଲ୍ ବସ୍ତାର ଉଲ୍ଲେଖ ନାଇଁନ। ଅଯଥା ଚାଷୀମାନେ ଖୋଲାଖୋଲି ତାଙ୍କର ଅଧିକାର ବାବଦ୍ ଜାନି ପାରିଥିତେ। ସରକାରଙ୍କୁ ଅନୁରୋଧ ଯେ ଇଆଡ଼େ ଧ୍ୟାନ ଦେଇକରି ତଦନ୍ତ କଲେ ସଚ୍ ସାମ୍ନାକେ ଆସିଯିବା। ଧନ୍ୟବାଦ, ଜୁହାର। ତମର ନାଁ କହ। ବିଶିକେଶନ ବେହେରା। କେନ୍ ଗାଁ? କଦଲୀପାଲି। ଚାଷୀ ଅଛ ତମେ? ଆଜ୍ଞା। କେତେ ଏକର ଚାଷ କରୁଛ? ମୁଇଁ 3 ଏକର ଆଜ୍ଞା। ଆଚ୍ଛା, ତମର କାର୍ଡ ଅଛେ, ଚାଷୀ କାର୍ଡ? ହଁ, କାର୍ଡ ଅଛେ। ଆଚ୍ଛା, ଧାନ ଆନିଛ ମାର୍କେଟରେ? ଆଜ୍ଞା। କେତେ ପ୍ୟାକେଟ ଆନିଛ? ମୁଇଁ 100 ପ୍ୟାକେଟ ଆନିଛେ ଆଜ୍ଞା। ଆଚ୍ଛା, ଇଏ ଯେନ୍ ପ୍ୟାକେଟ ଆନିଛ, ତମର ନିଜର ପ୍ୟାକେଟ ଆଏ କି ମିଲ୍ ତରଫନୁ, ସରକାର ତରଫନୁ ପାଇଛ? ନା ଆଜ୍ଞା, ଆମର ନିଜର ପ୍ୟାକେଟ ଆଏ, ଘିନିକରି ଆନିଛୁ। ଘିନିକରି। କେତେ ଲେଖା ଘିନିଛ? 12 ଟଙ୍କା କିଏ ନଉଛେ, କିଏ 15 ଟଙ୍କା ନଉଛେ, 10 ଟଙ୍କାରେ ବି ମିଲୁଛେ। ଆଚ୍ଛା। 12 ଟଙ୍କା ଦେଇକରି ଆନିଛେ ମୁଇଁ। ମାନେ ମିଲ୍ ତରଫନୁ ତମକୁ ବସ୍ତା ନାଇଁ ମିଲି? ନାଇଁ, ନାଇଁ, ବିଲକୁଲ ନାଇଁ। ଆମେ ଜାନବାକୁ ଚାହୁଁଛୁଁ କି ଯେନ୍ ପ୍ୟାକେଟ ତମେ 120 ବସ୍ତା ଆନିଛ, ହଁ, ହଁ। ସେ ପ୍ୟାକେଟଟା ତମର ନିଜର ଆଏ କି ତମକୁ ମିଲ୍ ବାଲେ ଦେଇଛନ୍? ମୋର୍ ନିଜରଟା ଆଜ୍ଞା। ନିଜରଟା। ହଁ। ତମେ ଘିନିଛ? ହଁ। କେତେ ଲେଖା ଘିନଲ? ପ୍ୟାକେଟ 10 ଟଙ୍କା, 11 ଟଙ୍କା ଏନ୍ତା ନଉଛନ୍ ବସ୍ ଜରି ପ୍ୟାକେଟ। ଆଚ୍ଛା। ଆଉ ତାପରେ ଗଲା ଥର ବି ମୁଇଁ ଧାନ ବିକିଥିଲି ଇନୁ, କେନ୍ତେ ଜରିଆରେ ବିକିଲେ କାଣା, ମୋର୍ ପ୍ୟାକେଟ ମତେ ରିଟର୍ନ ବି ନାଇଁ ଦେଲେ ସେଟା, ତାର ସ୍ଲିପ୍ ବି ମୋର୍ ପାଖେ ଅଛି। ଆଚ୍ଛା। ରିଟର୍ନ ବି ନାଇଁ ଦେଲେ। କେନ୍ ରାଇସ୍ ମିଲ୍ କେ ଯାଇଥିଲା ଗଲା ଥର? ଓମ୍ ସାଇରାମ। ଓମ୍ ସାଇରାମ। ହଁ। ସ୍ଲିପ୍ ରଖିଛ? ହଁ। ଦେଖୁଁ। ଇଆଡ଼େ ଦେଖ, ଲାଇଟ୍‌ରେ ଜଣା ନାଇଁ ପଡ଼ବାର୍। ଠିକ୍ ଅଛେ। ମୁଇଁ ଫଟୋ କ୍ଲିକ୍ କରି ରଖିଥିଲି, ସେଟା ତ ମାନେ ନାଇଁ ଦେଲେ ମତେ ଅରିଜିନାଲ ସ୍ଲିପ୍‌ଟା। ହଁ। ବୋଇଲେ ମୁଇଁ ଫଟୋଟା କ୍ଲିକ୍ କରିକି ରଖିଦେଇଥିଲି, ଆଚ୍ଛା। ଫ୍ୟୁଚରରେ କାମ ଦେବା ବୋଲି। ଯେ ତମେ ଦାବି ନାଇଁ କରି ତମର ବସ୍ତା ରିଟର୍ନ କରବା ଲାଗି? ଇ ସିଜନ ଆସଲା କି ସେନୁ ତ ଦାବି କରିଥିଲି, ଆରେ ସିଜନରେ ଦେମୁ ବୋଲି ସେ କହିଥିଲେ। କେନ୍ ମିଲ୍ ବାଲେ କହିଥିଲେ? ନାଇଁ, ନାଇଁ, ଇ ମାର୍କେଟ ବାଲେ। ମାର୍କେଟ ବାଲେ। ବୋଇଲେ ଇ ସିଜନରେ ଆସିକିରି ମୁଇଁ କମ୍ ସେ କମ୍ 15-20 ଥର ଆସିଲି ତାଙ୍କର ପାଖକେ। ମାର୍କେଟ ଖୁଲା ଦିନ ମୋର୍ ପ୍ୟାକେଟଟା ପଠେଇ ଦଉନ ଆଜ୍ଞା, ଆମେ କେନ୍ତେ ଆନମେ। ଲାଷ୍ଟରେ ମୁଇଁ ବାଧ୍ୟ ହେଇକିରି ମତେ ପ୍ୟାକେଟ ଘିନିକିରି କରବାରେ ପଡ଼ଲା। ତମେ ଯେନ୍ ବସ୍ତାରେ ଧାନ ରଖିଛ, ହଁ। ହେଟା ନିଜର କି ସରକାର ତରଫରୁ ମିଲିଛି? ନିଜରଟା। ନିଜରଟା। ହଁ। ସରକାର ଦେବାର ଯେନ୍ ପ୍ଲାନିଂ ଥିଲା ସେଟା? ସେଟା ଆମକୁ ତ ଜଣା ନାହିଁ। ତମକୁ ଜଣା ନାଇଁ ନା କି ମିଲି ବି? ନାଇଁ। ଭାଇ, ତମର? ଅଶୋକ ନାଥ। କେନ୍ ଗାଁ? ପତରାପାଲି। କେତେ ବସ୍ତା ଧାନ ଆଣିଛ ମାର୍କେଟ କେ? 95 ପ୍ୟାକେଟ। 95 ପ୍ୟାକେଟ। ସେ ପ୍ୟାକେଟଟା ତମର ଆଏ କି ସରକାର ଦେଇଛେ? ଆମରଟା। ତମର ନିଜରଟା। ନାଁ ଗାଁ କହ। ମୋର୍ ନାଁ ବସ୍ତି ଭୋଇ। କେନ୍ ଗାଁ? ଧୀରପୁର। ଧୀରପୁର। ମାର୍କେଟ କେ କେତେ ପ୍ୟାକେଟ ଧାନ ଆଣିଛ? 70 ପ୍ୟାକେଟ। ହେଁ? 70 ପ୍ୟାକେଟ। 70 ପ୍ୟାକେଟ। ସେ ପ୍ୟାକେଟଟା ତମର ନିଜରଟା ଆଏ କି ସରକାର ଦେଇଛେ? ମୋର୍ ପ୍ୟାକେଟ। ନିଜର ପ୍ୟାକେଟ। ହଁ। କାଁ ହେଲା, ତମେ ନାଇଁ ମାଗି କାଁ ମିଲ୍ ବାଲା ମାନେ? ମିଲ୍ ବାଲାକେ ମୁଇଁ ନାଇଁ ମାଗି। ନାଇଁ ମାଗି? ହଁ। ଆର୍ ତମକୁ ସୋସାଇଟି ତରଫରୁ ବି ନାଇଁ ମିଲି? ନାଇଁ ମିଲି।